ଦର୍ଶକ ବନ୍ଧୁ, ଆପଣମାନେ ଦେଖୁଥିଲେ କି କିଛି ଦିନ ଭିତରେ ଲଗାଣ ବର୍ଷାରେ ଯେନ୍ ଭଲିଆ ପାଣିର ପ୍ରଖରତା ଆପଣମାନଙ୍କର ସାମ୍ନାରେ ରହେଲା, ସବୁବେଲେ ସୋସିଆଲ ମିଡିଆରେ ପାଣି ହିଁ ପାଣି ଆପଣମାନେ ଦେଖୁଥିଲେ। ପାଣିରେ ଯେନ୍ ପ୍ରକାର ଆପଣଙ୍କର ଲୋକଙ୍କର କ୍ଷୟକ୍ଷତି ହେଇଛେ, ସେଟା ତ ଆମେ କିଛି ଦେଖଲା, କିନ୍ତୁ ଏବେ ମୁଇଁ ଗୁଟେ ଆପଣମାନଙ୍କୁ ଭିନ୍ନ ଦୃଶ୍ୟ ଦେଖଉଛେଁ, ଯେନ୍ଟା ପାଣି ଗଲା ପରେ, ପାଣି ଶୁଖି ଗଲା ପରେ ଚାଷୀର ମୁଡରେ ଯେନ୍ ପଡ଼ିଛେ ଚଡ଼କ, ସେ ଚଡ଼କ କେତେ ଦୂର ଆଘାତ ଦେଇଛେ, ସେ ଆଘାତ ବା ସେ ଯେନ୍ ଘାଇଲା ଜିନିଷଟାକେ ମୁଇଁ ଆପଣମାନଙ୍କୁ ଦେଖଉଛେଁ। ଏବେ ମୁଇଁ ଗୁଟେ ଚାଷର ଖେତେ ଅଛେଁ, ଗୁଟେ ହିଡ଼େ ଅଛେଁ, ଜମିକେ ଲାଗିକରି ଗୁଟେ ଛୋଟ ନାଲା ଅଛେ, ଇନ କୌଣସି ବଡ଼ ନଦୀ ନାଇଁନ, କିନ୍ତୁ ସେ ଛୋଟ ନାଲାର ପାଣି ବଢ଼ିକରି ନାଲାକେ ଲାଗିକରି ଥିବାର ଜମିରେ ଯେନ୍ ଭଲିଆ କ୍ଷୟକ୍ଷତି ହେଇଛେ, ଆପଣମାନେ ଦେଖଲେ ଆପଣମାନେ ଆଶ୍ଚର୍ଯ୍ୟ ହେଇଯିବେ। ଧନ୍ୟବାଦ, ସେ ଚାଷୀ ତାର ଛାତିକେ ପଥର କରିକରି ଆଜି ଫେର୍ ଥରେ ନୂଆ କରିକରି ପହ୍ଲା ପକେଇଛେ ସେ ଜମିରେ ଫସଲ କରବାର ଲାଗି। ଚାଷୀ ତାର ବାରମ୍ବାର ପ୍ରୟାସ ଆପଣମାନଙ୍କର ସାମ୍ନାରେ ଆପଣମାନଙ୍କୁ ଅନ୍ନ ମୁଠେ ଦଉଛେ। ଚାଷୀର ଖେତକେ ଦେଖଲେ ଆପଣମାନେ ସକି ଯିବେ। ଚାଷୀ ଏତେ ଦୂର ତକ୍ ସହବାର ବି ତାର କେପାସିଟି ରଖିଛେ, ଇଟା ଆମକୁ ବହୁତ ଆଶ୍ଚର୍ଯ୍ୟ ଲାଗୁଛେ। ସେଥିର୍ ଲାଗି ତ କହେସନ୍, ଜୟ ଯବାନ ଆଉର୍ ଜୟ କିଷାନ। ଯେନ୍ତା ଗୁଟେ କିଷାନ ବହୁତ କିଛି ସହଲା ପରେ ଯାକ ସାରା ସଂସାର ଲାଗି ଗୁଟେ ଅନ୍ନ ମୁଠେ ଦେଇ ପାରସି, ଠିକ ହେନ୍ତା ଜଣେ ସୈନିକ ବି ନିଜେ ତଲିନ ତଲାନ୍ତ ହେଇକରି ବି ଶତ୍ରୁ ସାଙ୍ଗେ ଲଢ଼ବାର ତାର ଦମ ରଖିଥିସି। ଆଜିର ଇ ଦୁଃଖର ପରିସ୍ଥିତିରେ ଆଜିର ଇ କ୍ଷେତ୍ରେ ଗୁଟେ ଚାଷୀ ଭାଇ ଅଛନ୍, ପଦେ ମୁଇଁ ତାକର ମୁହଁରୁ ଆପଣମାନଙ୍କୁ ଗୁଟେ ବାର୍ତ୍ତାଟେ ଦେବାର୍ ଲାଗି ଚାହୁଁଛେ। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦଉନ୍ ତ। ମୋର୍ ନାଁ ହଉଛେ କଲା ଠାକୁର ରଣା, ଶଙ୍କରଭୁଜି ଗାଁ। ହଁ, ହଁ। ଏଇଟା କେନ୍ ପଞ୍ଚାୟତରେ ଯାଉଛେ? ଛତାମଲା ପଞ୍ଚାୟତ। ଆଉ ବ୍ଲକ? ବ୍ଲକ ପୁଇନ୍ତଲା ବ୍ଲକ। ପୁଇନ୍ତଲା। ଜିଲ୍ଲା ବଲାଙ୍ଗୀର। ତ ଆପଣ ଇ ଯେନ୍ ଚାଷ ବାଡ଼ି କରିଛନ୍ ଆଜ୍ଞା, ଏଇ ବର୍ଷ ଅନ୍ୟ ବର୍ଷ ଅପେକ୍ଷା ଇ ଯେନ୍ ପାଣିର କ୍ଷତି କେନ୍ତା ଅଛି ଆଜ୍ଞା? ଅନ୍ୟ ବର୍ଷ ଠୁ ଇ ବର୍ଷ ଜହ କ୍ଷତି ହେଇଗଲା। କାଁ କର୍ମା, ପାଣି ଆରି ଚାପି ହେଲା। ଚାଷ ଆଉ କରି ପାରମା କି ନାଇଁ? ଚାଷ ଆର୍ କରି ହେବା ନାଇଁ ନ, ଆର୍ କିଛି ମୁହଁ ମାରିଦେଲୁନ ଆମେ। ଆମେ ସରକାରକୁ ଇତା ଇହାଦେ ନୂଆଖାଇକି ଇଟା ପହ୍ଲା ବାହାରବା। ନୂଆଖାଇକି ଯେନ୍ଟା ଧାନ ସବରି ଥିସି ନା, ଇହାନି ନୂଆଖାଇକି ରୁଇମୁ ବୋଲେ ଆର୍ କାଣା? ଧାନ ଆଉ ହେବାରଟା ଆଶା ନାଇଁନ। ଛାଡ଼ିଦେଲୁନ। ତ ଆମେ ଅନୁରୋଧ କର୍ମା, ଶୁଣୁଥିଲେ ଗୁଟେ ଚାଷୀ ତାକର ଦୁଃଖକେ ଉପସ୍ଥାପନ କରୁଥିଲେ। ଇନୁ ମୁଇଁ ଗୁଟେ କଥା କହବାର୍ ଲାଗି ଚାହୁଁଛେଁ, ଇ ବଲାଙ୍ଗୀର ମାଟି ଉପମୁଖ୍ୟମନ୍ତ୍ରୀ ବା କୃଷି ମନ୍ତ୍ରୀ ପାଇଛନ୍। ସେଇ କୃଷି ମନ୍ତ୍ରୀ ଆଜ୍ଞାକୁ ମୁଇଁ ଗୁଟେ ଅନୁରୋଧ କରୁଛେଁ, ଏଟା କେବଳ ଉଦାହରଣ ମାତ୍ରକେ। ବଲାଙ୍ଗୀର ଜିଲ୍ଲାରେ ଏନ୍ତା ଶହ ଶହ ଚାଷୀ ଆଜି ମୁଡ଼େ ହାତ ଦେଇକରି ବସିଛନ୍। ଦେଖବାର ବାକି ରହଲା ଚାଷୀର ଲାଗି କୃଷି ମନ୍ତ୍ରୀ କରୁଛନ୍ କାଣା, ଆର୍ ଇତାର ଉପରେ ଆମର ଫେସବୁକ୍ ଫ୍ରେଣ୍ଡ ମାନେ କେନ୍ ଭଲିଆ କମେଣ୍ଟ ଦେବେ, ସେଟା ମୋର ଦେଖବାର ବାକି ରହଲା। ଧନ୍ୟବାଦ, ଜୁହାର।